ବେଷ୍ଟ ଅଛେ। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡ, ରାଧେ ରାଧେ। ଆଉ ଆଜି କେ ବାର ହଉଛି, ଇଟା ଶୁକ୍ରବାର ଏ। ଆଉ ଇଟା ସକାଲୁ ନିକେ ମୁଇଁ ଇଟା ଆଜି ଶାଗ୍ ରଖିଥିଲି, ରାଏସ୍‌ଖଡ଼ା ଶାଗ୍। ତ ଇଟା ବାଛୁଥିଲି ବସିକରି, ବାବୁକେ ସ୍କୁଲ ବଟାଲିନ, ତାହାକେ ବଟେଇ କରି ପହେଲା ଶାଗ୍‌ଟା ବାଛିଦେଲି। ଆଉ ଇଆଡ଼େ ଇଟା ଦେଖୁନ୍ କାକୁଡ଼ି, ଇଟା ସବୁ କାକୁଡ଼ି ଅଛି। ଏଟା କୁନ୍ଦୁରୁ, ପୁଟଲ୍ ଆଉ ଦହି କାକୁଡ଼ି ଆଜି ବନାମି। ଏଟା ହେଲାନ ନିଏ ଦିନାଦୁ ଦହି କାକୁଡ଼ି ବନଉଛେଁ। ସଲାଡ୍ ଟିକେ କରବ କିନି, ଖାଇଲା ଟାଇମ୍‌ରେ ଭଲ୍ ଲାଗ୍ସି। ଆଉ ଆଜି କା ହଉଛେ ଯେ ପଖାଲ୍ ଦିବସ, ବିଶ୍ୱ ପଖାଲ୍ ଦିବସ ଆଜି ମାର୍ଚ୍ଚ 20। ତ ଆଜି ପଖାଲ୍‌ରେ ନିକେ ମୁଇଁ କାଣା କାଣା ବନଉଛେଁ, ଆପଣମାନଙ୍କୁ ଦେଖଉଛେଁ। ଜୁଡ଼ି ହେଇତନ୍ ଆଜିର୍ ବ୍ଲଗ୍‌ରେ। ଚ୍ୟାନେଲ୍‌ରେ ଯେନ୍‌ମାନେ ନୂଆ ଅଛନ୍, ଟିକେ ଜଲ୍ଦି ଜଲ୍ଦି ଯାଇକି ଭାର୍ ସବସ୍କ୍ରାଇବ୍ କରିଦଉନ୍। ଆଉ ଭିଡ଼ିଓ ଦେଖି ସାରିଲା ପରେ ଲାଇକ୍ ଗୁଟେ ଗୁଟେ କରିଦେବେ, କମେଣ୍ଟ ବି ଦେବେ। ତ ଚାଲୁନ୍ ଆଜିର୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ଆଉ ଆପଣମାନେ ଆଜି କାଣା କାଣା ରନ୍ଧା ବଢ଼ା କରିଛନ୍? ଆଜି ତ ପଖାଲ୍ ଦିବସ, ଆଉ ଚାଲୁନ୍ ମୁଇଁ ଖାମି। ମୁଇଁ କାଣା କାଣା ସବୁ ବନେଇଛେଁ, ସବୁ ମୋର୍ ରନ୍ଧା ବଢ଼ା ବି ସରିଗଲାନ। ପହେଲା ମହାପ୍ରଭୁ ଘରକେ ଟିକେ ପଲେଇ ଆସ୍ଲି, କାଁ ହେଲେ କି ମୁଇଁ ପୂଜା ଆପଣମାନଙ୍କୁ ପହେଲା ଦେଖାସି। ମତେ ଲାଗ୍ସି କି ଆପଣମାନଙ୍କୁ ମୋର୍ ମହାପ୍ରଭୁର ଦର୍ଶନ ଟିକେ କରାସି, ତାର୍ ପରେ ଯେ ଅଲଗା କାମ୍ ଧାମ୍ ସବୁ, ଅଲଗା ଜିନିଷ୍ ସବୁ ଆପଣମାନଙ୍କର ସାଙ୍ଗେ ସେୟାର କର୍ମି। ତ ଆପଣମାନେ ଦର୍ଶନ କରି ସାରଲେ, ତ ଇହାଦେ ଚାଲୁନ୍ ଯିମା କିଚେନ୍‌କେ। ଆଉ କିଚେନ୍‌କେ ଇଟା। ଆଉ ଆଜିର ବ୍ଲଗ୍ ନିକେ ବେଶୀ ଲମ୍ବା ନି କରେ, ଛୋଟା ଗୁଟେ ନ ଦେମି, କାଁ ହେଲେ କି ଲମ୍ବା କରିଦେମି ବେଲେ ଦେଇ ନି ହୁଏ। ସେ ହିସାବେ ପୁରା କମ୍ ଭିଡ଼ିଓ ବନାମି। ଆପଣମାନଙ୍କୁ ବି ବୋର୍ ନି ଲାଗି, ଲମ୍ବା ଭିଡ଼ିଓ ହେଲେ ସିନା ଦେଖି ନି ପାରନ୍ ବେଲେ ହେଥିର୍ ଲାଗି ଛୋଟେ ନ ବ୍ଲଗ୍ ଦେମା। ଦେଖୁନ୍, କୁନ୍ଦୁରୁ ଆଉ ପୁଟଲ୍ ବି ଏଥି ପଡ଼ିଛେ, ଟିକେ ମୁଇଁ ସିଝେଇ ଦେଇକି ଇଟା ଭାଜିଛେ। ପୁରା ସାଧା ଭଜା ଇଟା। ଇଆଡ଼େ ଇଟା ଲିଆ ବଡ଼ି ଛାନିଛେ। ହଉଛେ ରାଏସ୍‌ଖଡ଼ା ଶାଗ୍, ଶାଗ୍ ଇଟା ଭାଜିଛେଁ। ଇଟା ସବୁ ଆଜିର ରନ୍ଧା ବଢ଼ା। ଆଉ ଦେଖଉଛେଁ ରୁହ। ଦେଖୁନ୍, ବଡ଼ି ଚୁରା। ଇଆଡ଼େ ଦହି କାକୁଡ଼ି, ପିଆଜ୍ ଆଉ କାକୁଡ଼ି ଦେଇଛେଁ, ଆଉ ଲୁଣ ଟିକେ ଉପରେ ଇଟା ପକେଇ ଦେଇଛେଁ। ପଡ଼ିଛେ ଇଟା। ଡବାରେ ରଖିଦେଇଛେଁ ଇହାଦେ ଛାନି କରି। ଟିକେ ଥଣ୍ଡା ହେଲା ପରେ ଏଟା ଛାନି କରି ଇହାଦେ। ବାବୁ ଇଟା ଲିଆ ବଡ଼ି ମାଗୁଛେ, ଖାଇମି ଦିଅ ବୋଲି। ଲିଆ ବଡ଼ି ଆଉ ବଡ଼ି ଚୁରା ବି କରିଛେଁ। କରଲା ଛାନିଛେଁ ଇଆଡ଼େ, ଚିପ୍ସ। ରନ୍ଧା ବଢ଼ା ତ ସରଲା, ଇହାଦେ ବାଢ଼ମି। ପଖାଲ୍ ଦିବସେ ତ ଟିକେ ମୁଇଁ ସଜେଇ ଦେଇଥିଲି। ସଜେଇଥିଲି ବେଲେ କାଣା କି ଧନିଆ ପତର୍ ଟିକେ ସାଇଡ଼୍‌ରେ ରଖିଥିଲି, ଆଉ ଲେମ୍ବୁ ଫାଲିଟା ପଖାଲ୍ ଉପରେ ଆଉ ଶୁଖା ମିର୍ଚା ଗୁଟେ। ଟିକେ ସଜାଲେ ସିନା ଭଲ୍‌ସେ ଫଟୋ ଗୁଟେ କରିହେବା, ଆଉ ଭିଡ଼ିଓ ଗୁଟେ ଭଲ୍‌ଟା ଦେଇହେବା, ନାହେଲେ କିଏ ସଜଉଛେ? ଆଉ ଖାନା ତ ଖାଇଲେ ଗଲା। ଆଉ ଏଇଟା ଶାଗ, ଆଉ ଯେନ୍‌ଟା ତ ସବୁ କରିଛେଁ, ଆପଣମାନଙ୍କୁ ଦେଖାଲି ଏକା ରାନ୍ଧି ସାରୁନ୍ ସେ। ଆପଣମାନଙ୍କୁ କେନ୍ତା ଲାଗଲା ଯେ କହେବେ ତ, ମୋର୍ ରନ୍ଧା ବଢ଼ା ଆଜିର ସବୁ ପଖାଲ୍ ପାଗ୍, ଆଉ କାଣା କାଣା ଆପଣମାନଙ୍କର ଘରେ ରାନ୍ଧିଥିଲି, କାଣା ବନେଇଥିଲି, ସବୁ କହେବେ। କମେଣ୍ଟ ସେକ୍ସନରେ ହିଁ କଥା ହେମା। ଆଉ ଇହାଦେ ଆମର୍ ଇଟା ଖାନା ପିନା ଚାଲଲା। ବାବୁକେ ପହେଲା ଟିକେ ଖୁଏଇଦେସି, ତାର୍ ପରେ ମୁଇଁ ଖାଏସି। ପହେଲା ତ ମୁଇଁ ମିର୍ଚାକେ ଅଲଗାଲି, କାଁ ହେଲେ କି ମୁଇଁ ମିର୍ଚା ଏଟ୍କିଟା ଚିଟକି ନି ଏକା ପାରେ ପଖାଲ୍‌ନେ, ଖାଲି ହେଟା ଯାହା ଭିଡ଼ିଓ ଲାଗିନ। ଯେ ଆପଣମାନେ ବତାବେ। ତ ଇହାଦେ ନିକେ ଇଟା ଦେଖୁନ୍, ସନ୍ଧ୍ୟାର ଟାଇମ୍ ହେଇଗଲାନ, ଆଉ ଘିଡ଼ଘିଡ଼ି ବିଜଲି ବାପରେ ଯେତେ ମାରୁଛେ ଯେ, ଇହାଦେ ମୁଇଁ ଚକେଲ୍ ବନାମି। ଆଉ ବଇଛେଁ ଇହାଦେ, ତାହାକେ ଚକେଲ୍ ବନେଇ କରି ଖୁଆମି। ଉଠୁଛେ ଇଟା, ଜଷ୍ଟ ଉଠାଲି ତାହାକେ। ଉଠିକି ଖେଲୁଛେ। ଆଉ ଆଜି ନିକେ ବଲାଙ୍ଗୀରରେ କେନ୍ କେନ୍ ଆଡ଼େ କାଣା କାଣା ଗଛ୍ ଗୁଛା ବି ଜଲି ଜୁଲା ଯାଇଛେ ବିଜଲି ମାରି କରି। ଏତେ ବିଜଲି ମାରୁଛେ ଘଡ଼ଘଡ଼ି ଯେ। ଆଉ ବର୍ଷା ହେଲେ ପଛେ କିଛି ନାଇଁ ଲାଗେ, ପବନ, ବିଜଲି, ଘଡ଼ଘଡ଼ି ଇଟା ବହୁତ ଡର୍ ଲାଗ୍ସି। ମୁଇଁ ଇହାଦେ ପହେଲା ଟିକେ ଚକେଲ୍ ବନାମି, ବାବୁକେ ଖୁଆଲେ ଯେ। ଆଉ ଆଜି ନିକେ ବଢ଼ିଆ ପ୍ରଡ଼କ୍ଟଟେ ଆପଣମାନଙ୍କୁ ଦେଖାମି ମୁଇଁ, ଯେନ୍ଟା କି ମୁଇଁ ଅନଲାଇନ୍ ମଗେଇଛେଁ ବାବୁ ଲାଗି। ଯେନ୍ ପ୍ରଡ଼କ୍ଟ କଥା କହୁଥିଲି, ଇଟା ଦେଖୁନ୍, ବାବୁ ଇଟା ଖୁଲି ବି ଦେଇ ସାରଲାନ ଇହାଦେ। ମୁଇଁ ତାର୍ ଉପରଟା ଇଟା ଆପଣମାନଙ୍କୁ ଦେଖାବାର୍ କେ ଜଷ୍ଟ ରଖିଥିଲି। ଇଟା ଦେଖୁନ୍, 3+ ଲେଖା ହେଇଛେ ଏଜ୍‌ଟା। ତ 3 ବର୍ଷ ଉପର, 3 ବର୍ଷ ଛୁଆମାନେ ହିଁ ଖେଲି ପାରବେ ବଢ଼ିଆ ସେ। ତ ଚାଲୁନ୍, ଦେଖଉଛେଁ ମୁଇଁ ତାର୍ ଭିତରେ କେନ୍ତା କାଣା ଅଛି। ଏଟା ତ ଦେଖିକରି ଆପଣମାନେ ଜାନୁଛନ୍। ଆଉ ଛୁଆମାନେ ଯଦି ଉତ୍ପାତ ହଉଛନ୍ ନା, ବିଲକୁଲ ବସିକରି ନି ରହେବାର୍, ଆଉ ଫୋନ୍ ଦେଖୁଛନ୍, ଟିଭି ଦେଖୁଛନ୍, ଆଉ ମାଇଣ୍ଡକେ କିନି ଟିକେ ଧୀର୍ ସ୍ଥିର୍ରେ ରଖବାର୍ କେ ନିଜେ ବି ତାର୍ ମାନେ ଛୁଆର୍ ସାଙ୍ଗେ ବସିକରି ଖେଲି ହେବା, ସେଥିର୍ ଲାଗି ମୁଇଁ ଏଇ ଜିନିଷ୍ ଅର୍ଡ଼ର କରିଛେଁ। ଚାଲୁନ୍ ଦେଖାମି। ତ ଭିତରେ ନିକେ ଏତେ ସାରାର କଲର୍ର ଇଟା ଅଛେ ଦେଖୁନ୍, ଆଉ ଇଟାକେ ନିକେ ବସେଇକରି ଆପଣମାନେ ଛୁଆମାନଙ୍କୁ ଖେଲେଇ ପାରବେ। ଆଜିକାଲି ତ ଦେଖୁଛନ୍, ଛୁଆମାନେ ଖାଲି ଟିଭି, ଟିଭି ତ ନାଇଁ, ଫୋନ୍, ଫୋନ୍ କେତେ ଦେଖୁଛନ୍ ଯେ ବିଲକୁଲ ଫୋନ୍ ଦେବାର୍ ନି। ଆଉ ଖେଲବାର୍ ଟାଇମ୍ରେ ଯେ ଖାଲି ଉତ୍ପାତ, ନର୍ଧା ଡେଗା। ତ ସବୁବେଲେ ମାଇଣ୍ଡକେ ନିକେ ଟିକେ ଧୀର୍ ସ୍ଥିର୍ରେ ବସିକରି ଖେଲାବାର୍ ଲାଗି ଯଦି ଚାହୁଁଛନ୍, ଆଉ ଛୁଆମାନେ ବୋର୍ ହେଇଯାଏସନ୍, ତ ବୋର୍ ନି ହେବେ, ଆପଣମାନେ ବି ଛୁଆମାନଙ୍କର ସାଙ୍ଗେ ବସିକରି ନିକେ ବଢ଼ିଆ ସେ ଖେଲେଇ ପାରବେ। ତ ଏଇଟା ଦେଖୁନ୍, ସବୁ କଲର୍ର ଅଛି, ଲାଇଟ୍ ପିଙ୍କ କଲର୍, କଲର୍ ବି ଚିହ୍ନି ପାରବେ ଛୁଆମାନଙ୍କୁ, ରେଡ୍ କଲର୍, ୟେଲୋ, ସବୁ କଲର୍ ଏଥିରେ ଅଛି। ତ ଏଇ ବ୍ଲକ୍ସ ମୁଇଁ ମଗେଇଥିଲି, ଆଉ ଆଜି ଆସିଛି ଏଇଟା। ଗୁଟେ ଗୁଟେ ପିସ୍ କରି ଦେଖୁନ୍, ଏଇଟା ସଜେଇତିଲ୍ ରଖତିଲ୍ ଯାଉଛେଁ। ଏଇଟା କେତେ ଲମ୍ବା କରି କରି ବି ରଖ୍ମି, ଆଉ ଗୁଟେ ଏନ୍ତା ଧରିଦେବେ କିନି ସବୁ ଥରକେ ପଡ଼ି ଯାଏସି, ମଜା ଲାଗ୍ସି ଖେଲବାର୍ କେ। ଆଉ ତାର୍ ଉପରେ ଉପରେ ବି ରଖତିଲ୍ ଯିମା ବେଲେ ହେବା। ମୁଇଁ ଆପଣମାନଙ୍କୁ ଫଟୋ ଦେଖେଇ ଦଉଛେଁ, ଦେଖୁନ୍। କେତେ ବଢ଼ିଆ ଅଛି ଦେଖୁନ୍, ହେନ୍ତା ବସିକରି ଆପଣମାନେ ଖେଲି ପାରବେ। ଆଉ ଏତେ ଟାଇମ୍ ତକ୍ ଛୁଆମାନଙ୍କୁ ବି ଇଣ୍ଟରେଷ୍ଟ ଲାଗ୍ବା ଯେ ଏଇଟା କେନ୍ତା କରି କର୍ମା ବୋଲି। ତ ଗୁଟେ ବଢ଼ିଆ ଗେମ୍ଟିଏ ଘରେ ବସିକରି ଖେଲାବାର୍ ଲାଗି ଛୁଆମାନଙ୍କର୍ ଲାଗି। ଆଉ ବାବୁ ନିକେ ଇଟା ଆନିଦେଲା ପରୁ ସେ ମୁଇଁ ଯେନ୍ତା ମଗାଲି ନିକେ ଆନୁନ୍ ସାର୍, ସେ ବହୁତ ଖୁସ୍। ଏଇଟା ଗୁଟେ ଗୁଟେ ପିସ୍ କରି ସେ ଏନ୍ତା ଜଏଣ୍ଟ କରୁଛେ। ଆଉ ପଡ଼ି ବି ଯାଉଥିସି, ଥରେ କି ତ ହୁଏ ନାଇଁ, ତ ଫିର୍ ନୂଆଟି ଷ୍ଟାର୍ଟ କରୁଥିସି। ଆଉ ତାର୍ ପ୍ରାଇସ୍ ବି ନିକେ ବହୁତ ବଢ଼ିଆ ଅଛି। ଆଉ ଏଇ ପ୍ରଡ଼କ୍ଟକେ ମୁଇଁ ହେଥିର୍ ଲାଗି ଟ୍ୟାଗ୍ କରିଦେଇଛେଁ। ମଗାଲି, ମତେ ବହୁତ ଭଲ୍ ଲାଗଲା, ବସିକରି ଖେଲାବାର୍ କେ ବଢ଼ିଆ ଅଛି, ତ ଟ୍ୟାଗ୍ କରିଦେଇଛେଁ। ଆପଣମାନଙ୍କୁ ଦରକାର ବେଲେ ଆଉ ଟ୍ୟାଗ୍ କଲା ପ୍ରଡ଼କ୍ଟ ନୁ ଆପଣମାନେ ଅର୍ଡ଼ର କରିପାରବେ। ଆଉ ପ୍ରାଇସ୍ ବି ବଢ଼ିଆ ଅଛି ବେଲେ ଖେଲେଇ ପାରବେ। ଦେଖିଲି କେନ୍ତା ଏଇଟା ପଡ଼ିଗଲା ସବୁ ଥରିକେ, ତ ମଜା ଲାଗ୍ସି। ଆଉ ଏଇଟା ନିକେ ବାବୁ ଇହାଦେ ବସିକରି ଖେଲବା, ଦେଖଉଛେଁ, ଦେଖୁନ୍। ଏଟା ଖେଲବାର୍ ଥି ବଢ଼ିଆ ରହେବା। ହଁ। ଦେଖ, ଏଇଟା ବି କାୟା, କାୟା। ନି ହଲା ତ, ନି ହଲା, ମୁଇଁ ଗୁଟେ ଜିନିଷଟେ ବନଉଛେଁ, ନି ହଲା, ତୁଇ ଖେଲିବୁ। କେନ୍ ଜିନିଷ ବନଉଛନ୍? गया, तुम्हारा गिर गया नम्मी। मेरा गिर गया। ଏଥର ଘରେ ବସିକରି ବେଷ୍ଟ ଖେଲି ହେବା ନା ବେଟା? ହଁ। ଦେଖୁ। ଦେଖ, ମୁଇଁ କେନ୍ତା ବନେଇଛେଁ, ଦେଖ। अरे वाह! ଦେଖ। ପକା ମା। ପୁରା ବଢ଼ିଆ ସେ ବନେଇ ଦଉଛୁ ତ। ଦେଖିଲୁ, ଫେର୍ ନୂଆଟେ ଷ୍ଟାର୍ଟ କରିଦବ। କେନ୍ତା ଲାଗଲା ଯେନ୍ ମଗେଇଦେଲି? ମସ୍ତ, ମସ୍ତ। ମସ୍ତ ଅଛେ? ଆଉ ତାର ବକ୍ସ ତ ତ ପୁରା ଲାଗି ପଡ଼ିଛି ଖେଲବାର୍ ଥି। ଆଉ ଇଟା ନିକେ ଗୁଟେ ଡବାଟେ ମୁଇଁ ତାହାକେ ଦେଇ ଦେଇଛେଁ, ରଖବୁ ଖେଲି ସାରଲେ ବୋଲି। ବେଷ୍ଟ ଅଛେ। କେତେ ଖୁସ୍ ଅଛି ଦେଖୁନ୍। ଡବାରେ ରଖିଦିଅ ସବୁ। ଡବା ଖେଲମି ଫେର୍। ବହୁତ ଲମ୍ବା ବନବା ନା? ବାବୁ ତ ଖେଲୁଛେ, ତାର୍ ଲାଗି ଇଟା ମୁଇଁ କଷ୍ଟାର୍ଡ଼ ଟିକେ ବନାବାର୍କେ ପଲେଇ ଆସ୍ଲି। ଆଉ ଇଟା ଦେଖୁନ୍, ବନେଇକରି ନିକେ ମୁଇଁ ଫ୍ରିଜରେ ରଖିଦେଇଥିଲି। ଇହାଦେ ମୁଇଁ ଫ୍ରୁଟ୍ସ କାଟ୍ମି। ତ ଫ୍ରୁଟ୍ସରେ କାଣା କାଟୁଛେଁ ଦେଖୁନ୍, ଇଟା ନିକେ ଖାଲି ମୁଇଁ ଏପଲ୍ ଗୁଟେ କାଟିଛେଁ। ଆଉ ହିଆଡ଼େ ଅଛି, ଇଟା ଅରେଞ୍ଜ ତ ନି ଦିଅନ୍ କଷ୍ଟାର୍ଡ଼ରେ, ନାଇଁ ଦିଅନ୍। ଆଉ ଇଟା ତ ଡାଲିମ୍ବ, ଆଉ ବାବୁ ନି ଖାଏ ଡାଲିମ୍ବ। ସାଧା କାଟିଦେଲେ ଟିକେ ଖାଏସି, ଆଉ କଷ୍ଟାର୍ଡ଼ରେ ପକେଇଦେଲେ କାଣା କି ଖାଲି ଥୁକବା, ଭଲସେ ଖାଏନି, ମଞ୍ଜି ପାଟିକି ପଲାଲେ। ସେଥିର୍ଲାଗି ମୁଇଁ ଡାଲିମ୍ବ ବି ନି ଦିଏ। ଆଉ ମୋର୍ ପାଖେ ଆଜି ବାନାନା ନି ଥାଇ, କଦଲୀ ନି ଥାଇ, ଦେଇଦେଲେ ଖାଏସି। ତ ସେଥିର୍ଲାଗି ଖାଲି ଏପଲ୍କେ ଚାଛିଦେଲି ତାର୍ ଛାଲିକେ, ଆଉ ତାର୍ ଉପରେ ଇଟା ପକେଇ ଦଉଛେଁ। ଆଉ ଖରା ମାସ୍ ଯେହେତୁ ହେଲାନ, ଥଣ୍ଡା ଜିନିଷ୍ ଟିକେ ଖାଇବାର୍କେ ଇଚ୍ଛା ଲାଗ୍ସି, ସେଥିର୍ଲାଗି ମୁଇଁ ଭାବ୍ଲି ଆଜି ତାହେଲେ ଟିକେ କଷ୍ଟାର୍ଡ଼ ବନେଇଦେମି। ଆଉ ମତେ ନା ଟିକେ ଜଲ୍ଦି ଥଣ୍ଡା କରବାର୍ ଥିଲା, ତ ସେଥିର୍ଲାଗି ମୁଇଁ ଫ୍ରିଜର୍ରେ ରଖିଦେଇଥିଲି। ତ ରେଡ଼ି ହେଇଗଲା ଦେଖୁନ୍। ତାର୍ ଉପରେ ନିକେ ଡାଲିମ୍ବ ଟିକେ ପକାଲେ ସୁନ୍ଦର ଦିଶ୍ସି କଷ୍ଟାର୍ଡ଼। ସେଥିର୍ଲାଗି ମୁଇଁ ନି ଦେଇ, ବାବୁ ଟିକେ ପସନ୍ଦ ନି କରି ବୋଲି, ଆଉ କିସମିସ୍ ବି ନି ଖାଏ। ସିଆଡ଼ୁ ଆଉ କିଛି ନି ପକେଇନ, ବସିକରି ଖେଲୁଛେ, ଇହାଦେ ଦେମି ଖାଇବା। କଷ୍ଟାର୍ଡ଼ ନା ବନଉନ୍ ଅନୁସାରେ ଖାଇବେ, ଭଲ୍ ନାଇଁ ଲାଗେ, ଥଣ୍ଡା ହିଁ ଖାଇବାର୍କେ ଭଲ୍ ଲାଗ୍ସି। ତ ଆଜିର ବ୍ଲଗ୍କେ ମୁଇଁ ଇନେ ଏଣ୍ଡ କରୁଛେଁ। ଆଉ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ପହଲା କି ଭିଡ଼ିଓ ଦେଖୁଛନ୍, ଟିକେ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦଉଥିବେ, କମେଣ୍ଟ ଦେବେ। ଫିର୍ ଗୁଟେ ମୋର୍ ନୂଆ ଭିଡ଼ିଓ ଆସ୍ବା ତକ୍ ଆଜିର ବ୍ଲଗ୍କେ ଦେଖୁଥାଉନ୍। ରହିଲି, ବାଏ ବାଏ।